ଜୟ ମା ମାଣିକେଶ୍ୱରୀ, ସବକେ ମୋର ଗୁଡ୍ ମର୍ଣ୍ଣିଂ ଆର୍ ଗୁଟେ ମିନି ବ୍ଲଗରେ ଆପଣଙ୍କୁ ସ୍ୱାଗତ। ଦେଖି ପାରୁଥିବ, ସକାଳ ହେଇଗଲା, ହେଲେ ସକାଳର ଭିଉଟା ଏନ୍ତା ଅଛେ, ଦେଖି ପାରୁଥିବ କେନ୍ତା ଅଛେ ଯେ। ତାପରେ ମୁଇଁ ସିଧା ପଲେଇ ଗଲି ମାର୍କେଟ ଆଡ଼େ, ଯେହେତୁ ଆମର ଇଣ୍ଡକ୍ସନ ଗୁଟେ ଦିଆଯାଇଥିଲା ସେ ଦାର ଦୋକାନରେ, ଇଣ୍ଡକ୍ସନ ଆନବାର ଲାଗି ଯାଇଥିନି। ଦା ମାନେ ଫିର୍ ରିପେୟାରିଂ କରିଦେଇଥିଲେ, ଫିର୍ ମତେ ଟେଷ୍ଟ କଲେ ଆର୍ ଦେଲେ, ଠିକ୍ ଅଛେ କି ନାଇଁ ବୋଲି ଟେଷ୍ଟ କରିଦେଲେ, ତାପରେ ଦେଲେ ମକେ। ତାପରେ ମୁଇଁ ବିନୋଦ ମେଡିକାଲ ଷ୍ଟୋରକେ ଗଲି, ମେଡିକାଲ ଷ୍ଟୋରରୁ ଫିର୍ ମେଡିସିନ ଟିକେ କିଛି କିଣିବାର ଥିଲା, ବେଶୀ ନାଇଁ, ଟିକେ କିଣିବାର ଥିଲା। ତା ଧରିକରି ମୁଇଁ ସିଧା ଆର୍ ଥରେ ଘର ପଲେଇ ଆଇଲି। ଫିର୍ ଆର୍ ଥରେ ସନ୍ଧ୍ୟା ଲାଗା ବାହାରିଲି, ଘରେ ମନ କଲେ ଖାବାର୍ ଲାଗି। ଭେଜ ଫାଷ୍ଟ ଫୁଡକେ ପଲେଇ ଗଲି ମୁଇଁ, ସେଠାନେ ଧରନି କଟଲେଟ୍, 80 ଟଙ୍କାର ଧରନି ରେ ବୁଆ, ଫିର୍ ଘର ପଲେଇ ଆସଲି ମୁଇଁ। ଫିର୍ ଆମର ନୁନି ଦାଦା ପୁରୀ ବେକାର ଅଛେ, ଟିକେ ଦେଇଦେବୁ ଗାଈ ଗୋଟକେ, ଷଣ୍ଢ ଗୋଟକେ ବୋଲି କହେଲାକେ ମୁଇଁ ବାଟେ ମତେ ଷଣ୍ଢ ଗୋଟେ ଭେଟ ପଡଲା, ଷଣ୍ଢକେ ଦେଇଦେନି, ସେ ଭିଣି ଆରାମସେ ପୁରା ଶାନ୍ତିରେ ଖାଏଲା। ତାପରେ ଆମେ ବି ଶାନ୍ତିରେ ପଲାନୁ। ଫିର୍ ଆମର ଏଇ ମସିନଟା ଖରାପ ହେଇଥିଲା, ତେ ସଜେଇ ଦେନି। ଆର୍ ଗୋଟେ ବ୍ଲଗରେ ଭେଟ ହେମା ଆର୍।